ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଶୀତ୍ ଦିନର ସ୍ପେସିଆଲ ଫୁଲକୋବି ଆଳୁ ମଟର ତରକାରୀର ରେସିପି। ଆପଣମାନକେ ଆଶା କରବି ରେସିପି ନିହାତି ଭାବରେ ପସନ୍ଦ ଆଏବା। ଆଜିର ରେସିପି ଆପଣମାନକେ ଟିକେ ବି ପସନ୍ଦ ଆଇଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ଆଉ ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ଟ୍ରାଏ କରବେ। ଗରମା ଗରମ ଭାତ ସାଙ୍ଗେ ବହୁତ ହି ବଢ଼ିଆ ଲାଗବା ଖାଇବାର୍ ଲାଗି। ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍। ଡେରି ନାଇଁ କରିକି ଆଜିର ସୁଆଦିଆ ଫୁଲକୋବି ଆଳୁ ମଟର ତରକାରୀର ଇ ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଫୁଲକୋବିକେ ମୁଇଁ ଏନ୍ତା କାଟି ଦେଇଥିଲି ଟିକେ ବଡ଼ ବଡ଼ ପିସେସ୍‌ରେ, ଆଉ ଦୁଇରୁ ତିନି ଥର ବହୁତ ଭଲ ଭାବରେ ଧୁଇ ଦେଇଥିଲି। ତ ଦେଖିପାରୁଥିବେ, ଇନେ ସବୁ ଫୁଲକୋବିକେ ଏନ୍ତା ଟିକେ ବଡ଼ ବଡ଼ ପିସେସ୍‌ରେ ମୁଇଁ କାଟିକି ନେଇଯାଇଛେଁ। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ଆଉ କାଁ କାଣା ୟୁଜ୍ କରବି ମୁଇଁ ଦେଖେଇ ଦଉଛେଁ ଇନେ। ଆଉ ଗୁଟେ ପ୍ଲେଟ୍‌ରେ ଇନେ ନେଇଯାଇଛେଁ ଆଳୁ, ଦୁଇରୁ ତିନିଟା ଆଳୁକେ ମୁଇଁ ତା ଚୁପା ବାହାର କରିକି ଏନ୍ତା ଟିକେ ବଡ଼ ବଡ଼ ପିସେସ୍‌ରେ କାଟିକି ନେଇଯାଇଛେଁ। ଆଉ ଏନ୍ତା ଲମ୍ବା ଲମ୍ବା କରିକି ମୁଇଁ କାଟିକି ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଇନେ ନେଇଯାଇଛେଁ ଗ୍ରୀନ୍ ମଟର ନେଇଯାଇଛେଁ। ଆଉ ଇ ସାଇଡ୍‌ରେ ଟମାଟୋ ନେଇଯାଇଛେଁ, ଦୁଇଟା ବଡ଼ ସାଇଜ୍‌ର ଟମାଟୋକେ ଏନ୍ତା ସ୍ଲାଇସ୍‌ରେ କାଟିକି। ପରିବା କଟା ସବୁ ରେଡି ହେଇଯାଇଛେ। ଇ ସବୁ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ତରକାରୀ ବନାବାର ଲାଗି ଆମେ ମସଲା ଆମେ ରେଡି କରିଦମା। ତ ଏନେ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ମସଲା ଜାର୍‌ରେ ଆମେ ଆଡ୍ କରିଦମା ଦୁଇଟା ବଡ଼ ସାଇଜ୍‌ର ପିଆଜକେ ଇନେ ମୁଇଁ କାଟିକି ନେଇଯାଇଛେଁ। ଆପଣମାନେ ପରିବା ଦେଖିକି ମସଲା ପ୍ରିପେୟାର କରବେ। ତ ଇନେ ପିଆଜ ଆଡ୍ କରି ସାରଲା ପରେ ଅଦା ରସୁଣ ମୁଇଁ ଆଡ୍ କରିଦଉଛେଁ। ତାର୍ ସାଙ୍ଗେ ଦୁଇଟା କଞ୍ଚା ଲଙ୍କା ଆଡ୍ କରିଦଉଛେଁ। ଆଉ ବିନା ପାଏନ୍ ଦେଇକି ଆମେ ଇଟାକେ ବାଟିକି ନେଇକି ଆସ୍ମା। ଆଉ ବିଲକୁଲ ବି ପ୍ଲେନ୍ କରିକି ନାଇଁ ବାଟବେ। ତ ଇନେ ମୁଇଁ ବାଟିକି ନେଇକି ଆସିଛେଁ, ଦେଖେଇ ଦଉଛେଁ ଆପଣମାନକେ। ଏନ୍ତା ଟିକେ ଦରଦରା କରିକି ଆପଣମାନେ ବି ବାଟିକି ନେଇକି ଆସ୍ବେ, ତ ଖାଇବାର୍ ଲାଗି ବି ତରକାରୀ ବହୁତ ହି ସୁଆଦିଆ ଲାଗ୍ବା। ଆଉ ପ୍ଲେନ୍ କରିକି ବିଲକୁଲ ବି ନାଇଁ ବାଟବେ। ତ ଚାଲୁନ୍, ଇ ମସଲାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କି। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇରେ ପାଏନ୍ ନେଇଯାଇଥିଲି, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ ଇ ପାଏନ୍‌ରେ ଫୁଲକୋବି ସବୁ ଆଡ୍ କରିଦମା। ଆଉ ଫ୍ଲେମ୍‌କେ ଆମେ ଅନ୍ କରିକି ମିଡ଼ିୟମ୍ ଫ୍ଲେମ୍‌ରେ ରଖିଦମା। ତ ସବୁ ଫୁଲକୋବି କଟାକେ ମୁଇଁ ଆଡ୍ କରିଦେଇଛେଁ। ଆଉ ଆଡ୍ କରି ସାରଲା ପରେ ଆମେ ଇନେ ହଲ୍‌ଦି ପାଉଡର ଟିକେ ଦେଇଦମା, ତାର୍ ସାଙ୍ଗେ ଆମେ ନୁନ୍ ଟିକେ ଦେଇଦମା। ତ ବିଲକୁଲ ବି ଆପଣମାନେ ଇ ପ୍ରୋସେସ୍‌କେ ସ୍କିପ୍ ନାଇଁ କରବେ। ଯେତେ ଭଲ୍ କରି ବି ଆପଣମାନେ ଫୁଲକୋବିକେ ଧୁଇଥିଲେ, ଆପଣମାନେ ଇ ପ୍ରୋସେସ୍‌କେ ନିହାତି ଭାବରେ ଫଲୋ କରବେ। ତ ଚାଲୁନ୍, ଏବେ ଆମେ 2ରୁ 3 ମିନିଟ୍ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ଟିକେ ବଏଲ୍ ହେବାର୍ ଲାଗି ଛାଡ଼ିଦମା। 2ରୁ 3 ମିନିଟ୍ ହେଇଯାଇଛେ। ତ ଚାଲୁନ୍, ଏବେ ବହୁତ ଭଲ୍ ଭାବରେ ହାଲକାରେ ଫୁଲକୋବି ବି ଟିକେ ସିଝି ଯାଇଛେ। ଏବେ ଆମେ ସବୁ ପାଏନ୍‌କେ ଡ୍ରେନ୍ କରିକି ସାଇଡ୍ କରିକି ରଖିଦମା। ଆଉ ଫ୍ଲେମ୍‌କେ ମୁଇଁ ଟିକେ ଅଫ୍ କରିଦଉଛେଁ। ତ ଚାଲୁନ୍, ଏବେ ମୁଇଁ ଆଉ ଗୁଟେ କଢ଼େଇ ନେଇଯାଇଛେଁ ଆଉ ଫ୍ଲେମ୍‌କେ ଅନ୍ କରିକି ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଛେଁ। ତ ଏବେ ଆମେ ଇ କଢ଼େଇରେ ତେଲ୍ ଆଡ୍ କରିଦମା। ତେଲ୍ ଇନେ ମୁଇଁ ରିଫାଇନ୍ ତେଲ୍ ନେଇଯାଉଛେଁ, ଆପଣମାନେ ସୋରିଷ ତେଲ୍ ବି ଆଡ୍ କରିପାରବେ। ଇନେ 2 ଚାମଚ ପାଖାପାଖି ମୁଇଁ ତେଲ୍ ଆଡ୍ କରିଦେଇଛେଁ। ତେଲ୍‌କେ ଆମେ ହାଲକାରେ ଗରମ ହେବାର୍ ଲାଗି ଟିକେ ଛାଡ଼ିଦମା। ତେଲ୍ ହାଲକାରେ ଗରମ ହେଇଯାଇଛେ, ତ ଚାଲୁନ୍ ଫୁଲକୋବି ସବୁ ଆମେ ଆଡ୍ କରିଦମା। ସବୁ ଫୁଲକୋବି ମୁଇଁ ଆଡ୍ କରିଦଉଛେଁ ଆଉ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି 3ରୁ 4 ମିନିଟ୍ ପାଖାପାଖି ଆମେ ହାଲକାରେ ଟିକେ ଭାଜିଦମା। 3 ମିନିଟ୍ ପାଖାପାଖି ହେଇଯାଇଛେ, ଦେଖେଇ ଦଉଛେଁ ମୁଇଁ ଆପଣମାନକେ। ମିଡ଼ିୟମ୍ ଫ୍ଲେମ୍‌ରେ ଫୁଲକୋବି ସବୁ ଭଲ୍ କରି ମୁଇଁ ଭାଜି ଦେଇଥିଲି। ତ ଚାଲୁନ୍, ଫୁଲକୋବି ବି ଭଲ୍ କରି ଭାଜି ହେଇଯାଇଛେ। ଏବେ ଆମେ ଫୁଲକୋବି ସବୁକେ ବାହାର କରିକି ଗୁଟେ ପ୍ଲେଟ୍‌ରେ ସାଇଡ୍ କରିକି ରଖିଦମା। ଆଉ ସେମ୍ ପ୍ରୋସେସ୍‌ରେ ଆମେ ଆଲୁକେ ବି ଭାଜିଦମା। ତ ଇନେ ମୁଇଁ ଆଲୁକେ ବି ଆଡ୍ କରିକି ଭଲ୍ କରି ଭାଜି ଦଉଛେଁ। ତ ଦେଖିପାରୁଥିବେ, 2ରୁ 3 ମିନିଟ୍ ହେଇଯାଇଛେ, ଆଲୁ ବି ଭଲ୍ କରି ଭାଜି ହେଇଯାଇଛେ। ଏବେ ଆମେ ଆଲୁକେ ବି ସାଇଡ୍ କରିକି ରଖିଦମା। ସବୁ ଆଲୁକେ ମୁଇଁ ସାଇଡ୍ କରିକି ରଖିଦେଇଛେଁ ଆଉ ସେ ସେମ୍ କଢ଼େଇ ମୁଇଁ ୟୁଜ୍ କରୁଛେଁ। ତ ଆଉ ଟିକେ ମୁଇଁ ଆଉ 1 ଚାମଚ ପାଖାପାଖି ତେଲ୍ ଆଡ୍ କରିଦଉଛେଁ। ତେଲ୍ ଦେଇ ସାରଲା ପରେ ହାଲକାରେ ଆମେ ଗରମ ହେବାର୍ ଲାଗି ଟିକେ ଛାଡ଼ିଦମା। ଫ୍ଲେମ୍‌କେ ଇନେ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍‌ରେ। ତ ଚାଲୁନ୍, ତେଲ୍ ହାଲକାରେ ଗରମ ହେଇ ସାରଲା ପରେ ଆମେ ଇନେ ହାଫ୍ ଚାମଚ ପାଖାପାଖି ଜିରା ଆଡ୍ କରିଦମା। ଜିରା ଦେଇ ସାରଲା ପରେ ଇନେ କଞ୍ଚା ଲଙ୍କା ବି ମୁଇଁ ଆଡ୍ କରିଦଉଛେଁ। ଜିରା ଆଉ କଞ୍ଚା ଲଙ୍କାକେ କିଛି ସେକେଣ୍ଡ ଆମେ ଟିକେ ଭାଜିଦମା। କିଛି ସେକେଣ୍ଡ ଭାଜି ସାରଲା ପରେ ଆମେ ଯେନ୍ ମସଲା ବନେଇକି ରେଡି କରିକି ରଖିଥିଲୁ, ପିଆଜ, ଅଦା, ରସୁଣ ଆଉ କଞ୍ଚା ଲଙ୍କାର ବଟା, ସେ ପେଷ୍ଟକେ ଆମେ ଇନେ ଆଡ୍ କରିଦମା। ପିଆଜ, ଅଦା, ରସୁଣ ବଟାକେ ଆଡ୍ କରି ସାରଲା ପରେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ 2 ମିନିଟ୍ ପାଖାପାଖି ଭାଜିଦେମା। ତ ଦେଖିପାରୁଥିବେ, ଇନେ 2 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଟିକେ କଲର୍ ବି ଚେଞ୍ଜ ହେଇଯାଇଛେ, ଆଉ ବହୁତ ଭଲ୍ କରି ଭାଜି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଆଡ଼୍ କରିଦଉଛେ କଟା ଟମାଟୋ। କଟା ଟମାଟୋ ଆଡ଼୍ କରି ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେ ଧନିଆ ପତ୍ରର ତା ଡେଣ୍ଠି ଦେଇ ଦଉଛେ। ଧନିଆ ପତ୍ରର ତା ଡେଣ୍ଠିକେ ଆପଣମାନେ ବି ଭଲ୍ କରି ଧୁଇକରି ଆଡ଼୍ କରବେ, ଦେଖିବେ ତରକାରୀର ସ୍ୱାଦ ବହୁତ ହି ବଢ଼ିଆ ଲାଗ୍ବା। ତ ଚାଲୁନ୍, ଆଡ଼୍ କରି ସାରଲା ପରେ ଟିକେ ମୁଇଁ ଭଲ୍ କରି ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଇନେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଆଡ଼୍ କରିଦେମା। ନୁନ୍ ଦେଇ ସାରଲା ପରେ ଆଉ ଥରେ ଭଲ୍ କରି ମିଶେଇ ଦେମା। 1ରୁ 2 ମିନିଟ୍ ପାଖାପାଖି ଆମେ ଟିକେ ଏନ୍ତା ହାଲକାରେ କୁକ୍ ହେବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପାଖାପାଖି ହେଇଯାଇଛେ, ଟମାଟୋ ବି ହାଲକାରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ ଇ ପଏଣ୍ଟରେ ଡ୍ରାଇ ମସଲା ସବୁ ଆଡ଼୍ କରିଦେମା। ମସଲା ଭିତରେ ଇନେ ମୁଇଁ ଆଡ଼୍ କରିଦଉଛେଁ ହଳଦୀ ପାଉଡର ହାଫ୍ ଚାମଚ, ତାର୍ ସାଙ୍ଗେ ରେଡ୍ ଚିଲି ପାଉଡର ଆଡ଼୍ କରିଦଉଛେଁ, ଜିରା ପାଉଡର 1 ଛୋଟ ଚାମଚ, ଧନିଆ ପାଉଡର 1 ଛୋଟ ଚାମଚ, ତାର୍ ସାଙ୍ଗେ ଇନେ ହାଫ୍ ଚାମଚ ନେଇଯାଇଛେଁ ତରକାରୀ ମସଲା। ବାସ୍, ଏତ୍କି ମସଲା ଦେଇ ସାରଲା ପରେ ଆମେ ଟିକେ ପାଏନ୍ ଆଡ଼୍ କରିଦେମା। ପାଏନ୍ ଦେଇ ସାରଲା ପରେ ଭଲ୍ କରି ମିଶେଇ ଦେଇକି ଆମେ ଆଉ 1ରୁ 2 ମିନିଟ୍ ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ, ଆଉ ମସଲା ସବୁ ଭଲ୍ କରି ଆମେ କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। କଭର ଖୁଲିକେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, 2 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ମସଲା ସବୁ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ। ତ ଦେଖିପାରୁଥିବେ, ମସଲା ଆଉ ତେଲ୍ ପୁରା ସେପାରେଟ୍ ହେଇଯାଇଛେ, ତାର୍ ମାନେ ଆପଣମାନେ ଜାଣିପାରବେ ମସଲା ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଆଳୁ ଆଉ ଫୁଲକୋବିକେ ଇନେ ଆଡ଼୍ କରିଦେମା। ଆଳୁ ଫୁଲକୋବି ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ 2 ମିନିଟ୍ ପାଖାପାଖି ଏନ୍ତା କୁକ୍ ହେବାର୍ ଲାଗି ଟିକେ ଛାଡ଼ି ଦେଇଥିଲି। ତାର୍ ପରେ ଆମେ ମଟର ଆଡ଼୍ କରିଦେମା। ମଟର ଆଡ଼୍ କରି ସାରଲା ପରେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କଭର କରିକି ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ, ଆଉ 3 ମିନିଟ୍ ପାଖାପାଖି ଆମେ ଲୋ ଫ୍ଲେମ୍‌ରେ କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ହାଲକାରେ ସବୁ ଜିନିଷ୍ କୁକ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ 1 ଗିନା ପାଖାପାଖି ଛୋଟ ଗିନାରେ ମୁଇଁ ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଦେଇ ସାରଲା ପରେ ଇନେ ଅଧା ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ ଗରମ ମସଲା ପାଉଡର। ଗରମ ମସଲା ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 5ରୁ 6 ମିନିଟ୍ ପାଖାପାଖି। ଆଉ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ। ତ ରେଡି ହେଇଯାଇଛେ ବହୁତ ହି ସୁଆଦିଆ ଆଉ ସହଜିଆ ଫୁଲକୋବି ଆଳୁ ମଟର ତରକାରୀର ଇ ରେସିପି। ଆଶା କରବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ତ ଚାଲୁନ୍, ଏବେ ଆମେ ଇନେ ଆଡ଼୍ କରିଦେମା କଟା ଧନିଆ ପତର। କଟା ଧନିଆ ପତର ଦେଇକି ହାଲକା ହାତରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଏବେ ଫ୍ଲେମ୍‌କେ ଅଫ୍ କରିଦେମା। ଆଉ ପୁରାପୁରି ରେଡି ହେଇଯାଇଛେ ଫୁଲକୋବି ଆଳୁ ମଟର ତରକାରୀର ଇ ରେସିପି। ଆପଣମାନେ ବି ପ୍ରୋସେସରେ ଥରେ ନିହାତି ଭାବରେ ଟ୍ରାଏ କରୁନ୍ ଆଉ ଗରମା ଗରମ ଭାତ ସାଙ୍ଗେ ଏନ୍ଜୟ କରୁନ୍। ରୁଟି ପରଠା ସାଙ୍ଗେ ବି ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଭିଡିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆପଣମାନେ ବି ଇ ରେସିପି ତିଆରି କରିକି ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.